ଆମର୍ ମଦୁଆ ମାନକର୍ ଲାଗି କିଛି ଗୁଟେ ବି ଯୋଜନା ନାଇଁ କରବା। ହଁ ଆଜ୍ଞା। ଭାଇ, ଯେନ୍ ପ୍ରକାର ବର୍ଷା ହେଲା, ହଁ ଆଜ୍ଞା। ବର୍ଷା ଥି ମୁଇଁ ପୁରା ଦେଖୁଛ, ପୁରା ଭିଜି ଯାଇଛେଁ। ହଏ ଆଜ୍ଞା, ଦେଖୁଛି। ବର୍ଷା ଏନ୍ତା ବର୍ଷା ହେଲା, ମୁଇଁ ମୋର୍ ମୋବାଇଲ ତ ଗହନା କଲି ବୋଲି ବଚିଗଲା ମୋର୍ ମୋବାଇଲ। ନାହେଲେ ମୋର୍ ମୋବାଇଲଟା ପୁରା ଖତମ ହେ। ହଁ ଆଜ୍ଞା। ମୋବାଇଲଟା ଗହନା କଲି, ମଦ ପିଇକି ରହୁଛେଁ। ହଁ ଆଜ୍ଞା। କଭରଟା ନିକ୍ ନାଇଁ ଅଛେ, ମାଗି ନେଲେ ଖରାପ ହବା। ଠିକ୍ କହିଲେ। ମୋର୍ ଭାଇ, ଯେନ୍ ବତରେ ବାନ୍ ପଡଲା ହେନ, ନି କହ, ପୁରା ଭାଟେ, ପୁରା ବାଟେ ଘାଟେ, ନି ଲାଟେ ଲାଟେ ଛାଟେ ଛାଟେ ହି ଆସିଛେଁ ମୁଇଁ। ଏଟା ମୋର୍ ଆଧାର କାର୍ଡ। ଭାଇ, ଏନ୍ତା ବର୍ଷା ଆମର୍ ଲାଗି ସରକାର କାଣା କରିଛେ? ଠିକ୍ କହିଲ ଆଜ୍ଞା। ସରକାର ଆମର୍ ମଦୁଆ ମାନକର୍ ଲାଗି କାଣା କରିଛେ? ହଏ। ଭାରତ ସରକାର, ଇଣ୍ଡିଆ ସରକାର, କାକା ସରକାର, ସବୁ ସରକାରକେ ନିବେଦନ କରୁଛେଁ, ଆମର୍ ମଦୁଆ ମାନକର୍ ଲାଗି ନିହାତି ବାଟେ ଘାଟେ ଛତା ଗୋଟେ ଗୋଟେ ଦିଅନ୍। ଠିକ୍ କହିଲ। ଆରୁ ବାଟେ ଘାଟେ ଜରି ଜୁରା ଟିକେ ସୁବିଧା କରନ୍। ହଁ ଆଜ୍ଞା। ମୁଇଁ ଦେଖୁନ୍ ଆଜ୍ଞା, ଇ ମୋବାଇଲ ପଇସାକେ ମୁଇଁ ଚାଖନା ଜରି ଥି ଭୁରିକିନା ଆସିଛେଁ। ତାର ଟଙ୍କା ସବୁ ଭିଜି ଗଲେ ଚଲବା? ନାଇଁ ଆଜ୍ଞା। ଭାରତୀୟ ନ ଚଲବା? ନାଇଁ ଚଲବା। ପାଏନ୍ ଭିଜିଲେ ଥୋଡ଼ି ନା ଚଲବା? ନାଇଁ ଚଲବା। ସେ କଥାଟା ବୁଝି ପାରନ୍। ମଦୁଆ ମାନକର୍ ଲାଗି କିଛି ଗୋଟେ ସୁବିଧା କରନ୍, ଯୋଜନାଟେ କରନ୍। ଗର୍ଭବତୀ ଯୋଜନା କରି ଦଉଛ, ପିଲା ପାଇଲେ 10,000 ଦଉଛ। ଆମର୍ ମଦୁଆ ମାନକର୍ ଲାଗି କିଛି ଯୋଜନା କରନ୍। ଟଙ୍କା ଗହଣା କରୁଛୁଁ, ଘରର୍ ସାମାନ ପତର, ମାଇଝିର୍ କାନଟା ନାଖଟା ସବୁ ଖୁରିକିନା ଯୌତୁକ କରି ଖାଇଦେଲୁନ। ଆମକୁ ଟିକେ ପେନସନ ପତର ଦେଲେ ତ ଆମେ ମଦୁଆ ମାନେ ଚଲି ପାରମୁ। ଏନ୍ତା କଲେ ତ ସବୁ ବିକି ଖାଇମୁ ଜମି ବାଡ଼ି ସବୁ, ମଦ ପି ପି ଖରମ ହେଇଯିବା। ହଏ। ମୋର୍ ଭାଇ, ମତେ କିଛି କହବାର୍ ନାଇନ, ସରକାରକେ ମୁଇଁ ଆଜି ଭେଟମି, ପକ୍କା ଭେଟମି। ଆଜ୍ଞା, ଆର୍ କାଁଟା କହେବେ କାଁ? କହେଲି ମୋର୍ ଭାଇ, କିଛି କହବାର୍ ନାଇନ, ଟିକେ ସାଇଡ୍ ଯନ୍, ଆଜ୍ ମୁଇଁ ଆର୍ ସରକାର ଆମ୍ନା ସାମ୍ନା ଭେଟ ଘାଟ ହେମୁ। ହଁ। ଆରୁ ମୁଇଁ କହେମି, ମୁଇଁ ଗୁଟେ ମଦୁଆଟେ ଆଏଁ, ଲେକିନ୍ ମୁଇଁ ପିଓର ମଦୁଆ ଆଏଁ, ଆଉ ମଦୁଆ ମାନକୁ ସମ୍ମାନ ଟିକେ ଦିଅନ୍, ଆଉ ବାଟେ ଘାଟେ କିଏ ଏନ୍ତେ ନାଇଁ କରନ୍। ଉଧାରୀ ମାଗଲେ ଦିଅନ୍ ହୋ, ଉଧାରୀ ବି ନାଇଁ ଦଉଛନ୍ ଆମକୁ କିଏ ବି। ମତେ ଏ ସବୁ ଜିନିଷ୍ ଭଲ୍ ନାଇଁ ଲାଗେ ଭାଇ। ଆଜକା କିଛି କହବାର୍ ନାଇନ, ଟିକେ ସାଇଡ୍ ଦିଅନ୍। ଆଜକା ମୁଇଁ ଆଉ ସରକାର ଭେଟ ଘାଟ ହେମୁ, ଆଉ ମୁଇଁ କହେମି, ଗୋଟେ ଗୋଟେ କରି କହେମି ଯେ ମଦୁଆ ମାନକର୍ ଲାଗି ଯୋଜନାଟେ କରନ୍, ମଦୁଆ ଭତ୍ତାଟେ ଦିଅନ୍, ମଦୁଆ ପେନସନଟେ ଦିଅନ୍, ମଦୁଆ କାର୍ଡଟେ କରନ୍, ଯେନ୍ଟା କି ଚଲି ପାରବା କେନ୍ ବାଟେ ଘାଟେ। ଆଉ କାଣା କହେମି, ନମସ୍କାର, ସାବଧାନ ଇଣ୍ଡିଆ, ବେଷ୍ଟ ଅଫ୍ ଲକ୍। ମୋର୍ ଡକ୍ଟରଖାନାରେ ଉଷ ମୋର୍ ମଦ ଚାଖନା। ମତେ ନାଇଁ କରବୁ ତୁଇ ରେ ମନାରେ ଭାଟି ମୋର୍ ଡକ୍ଟରଖାନା।